ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ କି ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଆଜିର ମର୍ଣ୍ଣିଂ ଫ୍ରେଶ୍ ଫ୍ରେଶ୍ ଭିଡ଼ିଓରେ ଆପଣମାନଙ୍କୁ ଫେର୍ ସେ ସ୍ୱାଗତ। ଆଉ ଇଶିକା ଆଉ ରୁଦ୍ର ଚ୍ୟାନେଲ୍କେ ଯେନ୍ ମାନେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନାଇଁ କରି, ପ୍ଲିଜ୍ ଟିକେ ଲାଇକ୍, କମେଣ୍ଟ କରିଦେବେ ଟିକେ, ଯେତେ ପାରବେ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର କରିଦେବେ। ଆର୍ ଆଜିର ମୁଇଁ ଆଜି ମୋର୍ ରୁଟିନ୍ଟା, ଡେଲି ରୁଟିନ୍ଟା କାଣା ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜିର ମଙ୍ଗଳବାରଟା କିନି ବେଲେ ଆଜି ସକାଳ ଭିଡ଼ିଓଟା ମୁଇଁ ଆପଣମାନଙ୍କର ସାଙ୍ଗେ ସୁଟ୍ ନାଇଁ କରିପାରିଲିନ, ଆପଣମାନଙ୍କୁ ଦେଖେଇ ନାଇଁ ପାରିଲିନ। ଆରୁ ଏବେ ମୁଇଁ ଇଟା ଗାଧି ଗୁଧା କରି ଆସ୍ଲି, ଆଉ ବାବୁକେ ଉଠାଲି, ବୁଇକେ ଉଠେଇଦେନି, ବୁଇ ପଢୁଛେ, ତାର୍ ବାପାକେ ଚାହା ଚୁଇ ଟିକେ ଦେଇଦେଲି ହେଟା। ଆର୍ ମୁଇଁ ଆଜି ମଙ୍ଗଳବାର ପୂଜାଟା କରିଯିମି, ପୂଜା କର୍ମି। ଆଉ ଆଜିର ବ୍ରେକଫାଷ୍ଟଟା କାଣା ବନାମି ଯେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କର୍ମି। ଆପଣମାନେ ମୋର୍ ଭିଡ଼ିଓରେ ଯୋଡ଼ି ହେଇକି ରହୁନ୍, ସ୍କିପ୍ ନାଇଁ କରିବେ। ଇଟା ପୂଜା ବାସନ ବୁସନା ଟିକେ ମାଜିଦେଲି, ଗାଧି ଗୁଧା କରି ଆଇଲି ହେଟା। ପୂଜା ବାସନ ଟିକେ ମାଜିଦେଲି, ପୂଜା ଥାକ୍ ଟିକେ ସଫା କର୍ମି ବୋଲିକରି। କାଏଁ ଯେ କି ପୂଜା ଥାକ୍ ଟିକେ ସଫା ନି କଲେ ପ୍ରାୟ ଟିକେ ଡଷ୍ଟ ଫଷ୍ଟ ହେଇଯାଏସି, ଆର୍ ମହାପୁରୁ ବାସନ ଟିକେ ରହିଯାଏସି। ତାପରେ ଗୁରୁବାର ବି ତ ଆସୁଛେ ନା ବୋଇଲେ ହେଥିଲାଗି ଟିକେ ମହାପୁରୁ ବାସନକେ ମାଜି ମୁଜା ଦେସି ବୋଇଲି ସଫା ସୁତର କରି କରି ପିତାମ୍ବରୀ ଟିକେ ମାଜିଦେଲି। ଆର୍ ଏଟା ପୁଛି ପୁଛି କରି ଉବଡ଼େ ଉବଡ଼େ ଦେଲେ କାଏଁ ହେସି ନ ଟିକେ ସାଇନିଂ ଆଏସି। ପୂଜା ପୂଜି ସାଇଲି ଆରୁ ଚକେଲ୍ କାଣା କର୍ମି ଜଲଖିଆ ବୋଲିକି ଭାବଲି, ହେଟା ସୁଜି ଚକେଲ୍ ଟିକେ କରସି ତଗା ବୋଇଲି ବୋଲକେ। ସୁଜି ଚକେଲ୍ ବଢ଼ିଆ ଲାଗ୍ସି। ସୁଜି ଚକେଲ୍ ହେଟା ସୁଜି ଟିକେ ଢାଲିଦେଲି ହେଥିରେ, ଆରୁ ହେଥିରେ ନୁନ୍ ଟିକେ ଦେମି। ନୁନ୍ ଟିକେ ଆର୍ ବେକିଂ ପାଉଡର୍ ଟିକେ ଦେଲେ ବଢ଼ିଆ ଲାଗ୍ସି ସୁଜି। ବେକିଂ ପାଉଡର୍ ଦେଲେ ଫୁଲ୍ସି ଟିକେ କିନି ଚକେଲ୍ଟା। ଆରୁ ବେକିଂ ପାଉଡର୍ ଟିକେ ଏଟା କେତେ ଚାମଚେ ବାଗିର୍ ବେକିଂ ପାଉଡର୍ ପକେଇଦେବେ। ନୁନ୍ ଟିକେ ଦେବେ। ଆରୁ ଗରମ୍ ପାଏନ୍ରେ ତାମାନେ ସୁଜିକେ ବୁତରାବେ। ବଏଲେ ବୁତରିକି ଯେତେବେଲେ ସୁଜିଟା ଫୁଲିକିରି ରହବା ନିକେ, ତ ଚକେଲ୍ରେ ଦେଖୁନ୍, ଗରମ୍ ପାଏନ୍ ଟିକେ କରିଥିଲି। କାଏଁ ଯେ କି ହେଥିରେ ଗରମ୍ ପାଏନ୍ ଟିକେ ଢାଲିଦେବ ବଏଲେ ଠିକ୍ ଫୁଲିକିରି ରହବା। ଆଉ ଭଲ୍ ହେସି ଚକେଲ୍ଟା। ଯେତେ ବୁତରାବ ସେତେ ସୁଜି ଭଲ୍ ହେସି। ମୁଇଁ ଟିକେ ବୁତରାବାର୍ ଲାଗି ଭୁଲି ଯାଇଥିଲି। ବଏଲେ ଗରମ୍ ପାଏନ୍ ଟିକେ ଦେଇକରି ହେଟା ଗୁଲି ଗୁଲା ଦେଲି। ଦେଖୁନ୍, ହେଥିରେ ଅଧିକାଂଶ ଟିକେ ପାଏନ୍ ଲାଗ୍ସି ବଲନ୍ ତ ଯେ ଟିକେ ଅଧିକା ହେଇଗଲା ଦଉନ୍ ଦଉନ୍ ଯେ। ତାପରେ କାଁ କଲି କି ଅଧିକା ହେଇଗଲା ତ ଅଟା ଟିକେ ପକେଇଦେଲି। ଏଥିରେ ଚଟନି ବି ଭଲ୍ ଲାଗ୍ସି ଯେ ନିକେ। ସକାଲୁ କେନ୍ତା କେନ୍ତା କରି ଲେଟ୍ ହେଇଯାଉଛି ଯେ ଏଇଟା ଗୁନ୍ଦଲି ଯିବାର୍ ହଉଛି। ଦିନେ ଦିନେ ବଡ଼ା ଗୁନ୍ଦଲିବାର୍ ହେସି ମତେ। ଆଉ ଦିନେ ଦିନେ ଜଲ୍ଦି ଜଲ୍ଦି କବାର୍ ସରସି। ଆର୍ ଏଇଟା ବାବୁ ପଚରଉଥିଲା, "କାଣା କରୁଛ ଗୋ ମା ଆଜି ଜଲଖିଆ?"